ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ଚାଷ୍ ଆଉ ଚାଷୀମାନଙ୍କର କଲ୍ୟାଣ ଉପରେ ଅଏତ୍କା ପ୍ରାଥମିକତା ଦଉଛନ୍ ସରକାର, କହେଲେ କେନ୍ଦ୍ର କୃଷି ମନ୍ତ୍ରୀ। ସାମାଜିକ ଗଣମାଧ୍ୟମ ଥି ଭିଭିଆଇପିଙ୍କର ଗସ୍ତ ଆଉ ସୁରକ୍ଷା ବାବଦ୍ ତଥ୍ୟ ପ୍ରକାଶ କଲେ ନିଆଯିବା କାର୍ଯ୍ୟାନୁଷ୍ଠାନ। ସିବିଏସ୍ଇ ପରୀକ୍ଷା ଥି ଡିଜିଟାଲ ମୂଲ୍ୟାଙ୍କନ ବ୍ୟବସ୍ଥା ସ୍ୱଚ୍ଛତା ଆନବା, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ରାଏଜେ ଆଏଜ୍ ଭିନ୍ ଭିନ୍ ଜାଗାନ ପାଲନ ହେଉଛେ ଇଦ୍ ଉଲ୍ ଜୁହା ପରବ୍। ଆଉର୍ ଶ୍ରେଷ୍ଠତ୍ୱ ଲାଗି ଏକଠାନିଆ ହେବାର ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ବିଶ୍ୱ ରକ୍ତ କର୍କଟ ଦିବସ। ଏଥର ପୂରା ଖବର। ଦେଶେ ଚଲତି ବଛର ପାଖାପାଖି 37 କୋଟି 60 ଲାଖ ଟନ୍ନୁ ଏତ୍କା ଖାଦ୍ୟ ଶସ୍ୟ ଉତ୍ପାଦିତ ହେବାର ଆକଲନ କରାଯାଇଛି ବୋଲି କେନ୍ଦ୍ର କୃଷି ଆଉ କୃଷକ କଲ୍ୟାଣ ମନ୍ତ୍ରୀ ଶିବରାଜ ସିଂ ଚୌହାନ କହିଛନ୍। ନୂଆଦିଲ୍ଲୀ ଠାନେ ଆୟୋଜିତ ଖରିଫ ଅଭିଯାନ 2026 ଥି ଜାତୀୟ କୃଷି ସମ୍ମିଳନୀକେ ମନ୍ତ୍ରୀ ଶ୍ରୀ ଚୌହାନ ଉଦ୍ଘାଟନ କରିକରି କହିଛନ୍, ଭାରତନ ଭରପୁର ମାତ୍ରା ଥି ଖାଦ୍ୟ ଶସ୍ୟ ରହିଛେ। ଦେଶର ପରିଶ୍ରମୀ ଚାଷୀମାନଙ୍କର ଲାଗି ଇଟା ସମ୍ଭବ ହେଇପାରିଛେ। ସରକାର ସବୁବେଲେ ଚାଷ୍ ଆଉ ଚାଷୀମାନଙ୍କର କଲ୍ୟାଣକେ ଅଏତ୍କା ପ୍ରାଥମିକତା ଦେଇ ଆସୁଛନ୍। ଚୀନ୍‌କେ ପଛାଡ଼େ ପକେଇକରି ଭାରତ ଇହାଦେ ସବୁନୁ ବଡ଼ ଚାଉଲ ଉତ୍ପାଦନକାରୀ ଦେଶ ହେଇପାରିଛେ ବୋଲି ମନ୍ତ୍ରୀ ଶ୍ରୀ ଚୌହାନ କହିଛନ୍। ଆଏବା ଖରିଫ ଋତୁ ଥି ଚାଷ୍ କ୍ଷେତ୍ରକେ ଅଏତ୍କା ବିକଶିତ କରବାର୍ ଥି ଇ 2 ଦିନିଆ ସମ୍ମିଳନୀ ଗୁଟେ ରୂପରେଖ ପ୍ରସ୍ତୁତ କରବା। ଜୈବିକ କୃଷି ବାବଦ୍ ଚାଷ୍ ଆଉ ଅଲଗା କୃଷି ଭିତ୍ତିକ ପ୍ରସଙ୍ଗ ଉପରେ ମତ ବିନିମୟ ଲାଗି ଇ ସମ୍ମିଳନୀ ଗୁଟେ ମଞ୍ଚ ଦେବା ବୋଲି ଶ୍ରୀ ଚୌହାନ କହିଛନ୍। ସମ୍ମିଳନୀ ଥି କେନ୍ଦ୍ର ଆଉ ରାଜ୍ୟ ସ୍ତରୀୟ ବିଭାଗୀୟ ବରିଷ୍ଠ ଅଧିକାରୀ, ଆଇସିଏଆର୍ କୃଷି ପ୍ରତିଷ୍ଠାନର ପ୍ରତିନିଧି, ବିଶେଷଜ୍ଞ ଆଉ ଚାଷ୍ କ୍ଷେତ୍ର ଥି ଜଡ଼ିତ ଅଂଶୀଦାରମାନେ ଯୋଗ ଦେଇକରି ଖରିଫ ଋତୁର ପ୍ରାଥମିକତା ଆଉ ମିଲିତ କାର୍ଯ୍ୟପନ୍ଥା ପ୍ରସ୍ତୁତି ବାବଦେ ଆଲୋଚନା କରବେ। ଅତି ବିଶିଷ୍ଟ ବ୍ୟକ୍ତିବିଶେଷ, ଭିଭିଆଇପିଙ୍କର ଗସ୍ତ ଆଉ ସୁରକ୍ଷା ବାବଦ୍ ତଥ୍ୟ ସାମାଜିକ ଗଣମାଧ୍ୟମ ଥି ପ୍ରକାଶ କଲେ କାର୍ଯ୍ୟାନୁଷ୍ଠାନ ନିଆଯିବା। ରାଜ୍ୟ ଗୃହ ବିଭାଗ ତରଫୁ ଆଏଜ୍ ଇ ବାବଦେ ଗୁଟେ ବିଜ୍ଞପ୍ତି ବାହାରିଛେ। ଡିଜିପି, ଆଇଜି, ଗୁପ୍ତଚର ବିଭାଗ, ସବୁ ଜିଲ୍ଲାପାଲ, ଆରକ୍ଷୀ ଅଧୀକ୍ଷକ ଆଉ ପୁଲିସ ଅଧିକାରୀଙ୍କୁ ସତର୍କ ହେବାର୍‌କେ ବିଭାଗ ତରଫୁ ନିର୍ଦ୍ଦେଶ ଦିଆଯାଇଛି। ସାମାଜିକ ଗଣମାଧ୍ୟମ ଥି ଭିଭିଆଇପିମାନଙ୍କର ଗସ୍ତ ବାବଦ୍ ସୂଚନା ପ୍ରଘଟ ହେଉଥିବାନୁ ସରକାରଙ୍କର ତରଫୁ ଇ ପଦକ୍ଷେପ ନିଆଯାଇଛି। ପରୀକ୍ଷା ଥି ସ୍ୱଚ୍ଛତା ଆଉ ଛାତ୍ରଛାତ୍ରୀମାନଙ୍କର ସ୍ୱାର୍ଥର ସୁରକ୍ଷାକେ ନଜର ଥି ରଖିକରି ସିବିଏସ୍ଇ ଦ୍ୱାଦଶ ଶ୍ରେଣୀ ମୂଲ୍ୟାଙ୍କନ ଥି ପହେଲା ଥର ଲାଗି ଡିଜିଟାଲ ବ୍ୟବସ୍ଥା ମୂଲ କରାଯାଇଛି। ସିବିଏସ୍ଇ ଅଧିକାରୀଙ୍କର ସାଙ୍ଗେ ଗୁଟେ ବୈଠକ ଉତରୁ କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍, ଇ ଅନ୍ ସ୍କ୍ରିନ୍ ମାର୍କିଂ ଡିଜିଟାଲ ବ୍ୟବସ୍ଥା ଗୁଟେ ପ୍ରଗତିଶୀଲ ମାଧ୍ୟମ ହେଇଛେ। ଦେଶ ଆଉ ବିଦେଶର ବହୁତଟେ ବିଶ୍ୱବିଦ୍ୟାଳୟ ଆଉ ପ୍ରତିଷ୍ଠାନ ଇ ବ୍ୟବସ୍ଥାକେ ଅପନାବାର୍‌କେ ଚେଷ୍ଟା ଜାରି ରଖିଛନ୍ ବୋଲି ଶ୍ରୀ ପ୍ରଧାନ ସୂଚନା ଦେଇଛନ୍। ଇହାଦେର ସମୟା ଥି ସିବିଏସ୍ଇ ଦ୍ୱାଦଶ ଶ୍ରେଣୀ ପରୀକ୍ଷା ଲାଗି ପୁନଃ ମୂଲ୍ୟାଙ୍କନ ପ୍ରକ୍ରିୟା ଜାରି ରହିଛେ। ପାଖାପାଖି 17 ଲାଖ ଛାତ୍ରଛାତ୍ରୀ ଇ ପରୀକ୍ଷା ଦେଇଥିଲେ। ଏବ୍ ତକ୍ 4 ଲାଖ ଛାତ୍ରଛାତ୍ରୀ ଉତ୍ତର ଖାତା ପାଇପାରିଛନ୍। ଇ ପ୍ରକ୍ରିୟା ଜରିଏ ପାଖାପାଖି 40 କୋଟି ପରୀକ୍ଷା ଖାତା ଫଟୋକପି କରାଯାଇଛି ବୋଲି ଶ୍ରୀ ପ୍ରଧାନ କହିଛନ୍। बच्चों को ट्रांसपेरेंटली अपने मार्क के बारे में जानकारी मिले, उनको ट्रांसपेरेंटली स्कैन कॉपी के माध्यम से उनकी आंसर शीट उनके हाथ में आए, ये ओएसएम की व्यवस्था है। पहली बार देश में सीबीएसई ने इसको प्रयोग किया। उसमें कुछ विसंगति ध्यान में आ रही है, इसको मैं दायित्व लेता हूँ, उसको कैसे ठीक करा जाए। हम एक भी विद्यार्थी की अनआंसर्ड क्वेरी को असमाधानित नहीं छोड़ेंगे। ଜାତୀୟ ପରୀକ୍ଷଣ ସଂସ୍ଥାନ ଏନ୍ଟିଏ ତରଫୁ ସାଧାରଣ ବିଶ୍ୱବିଦ୍ୟାଳୟ ପ୍ରବେଶିକା ପରୀକ୍ଷା ସିୟୁଇଟି ୟୁଜି 2026 ପରୀକ୍ଷା ଲାଗି ସଂଶୋଧିତ ପରୀକ୍ଷା ତାରିଖ ଆଉ ଆଡମିଟ୍ କାର୍ଡ ଦେବାର ଘୋଷଣା କରାଯାଇଛି। ଇ ମାସ 31 ତାରିଖ ଆଉ ଆଏବା ମାସ 6 ଆଉ 7 ତାରିଖ ଇଥିର୍ ଲାଗି ପ୍ରବେଶିକା ପରୀକ୍ଷା ହେବା ବୋଲି ଏନ୍ଟିଏ ତରଫୁ କୁହାଯାଇଛି। ଆଏଜ୍ ହେବାର୍‌କେ ଥିବାର ପରୀକ୍ଷା ଇଦ୍ ଉଲ୍ ଜୁହା ଲାଗି ଫେର୍ ଘାଏ ନିର୍ଦ୍ଧାରିତ କରାଯାଇଛି। ଆଏବା ରଏବାର ଦିନ ହେବାର୍‌କେ ଥିବାର ପରୀକ୍ଷା ଲାଗି ପ୍ରାର୍ଥୀମାନଙ୍କୁ ଆଡମିଟ୍ କାର୍ଡ ଦେବାର ପ୍ରକ୍ରିୟା ମୂଲ ହେଇଛେ। ସେମାନେ ଅଫିସିଆଲ ୱେବସାଇଟ୍ cuet.nta.nic.in ନୁ ଆଡମିଟ୍ କାର୍ଡ ଡାଉନଲୋଡ୍ କରିପାରବେ। ଆଉ ଆଏବା ମାସ 6 ଆଉ 7 ତାରିଖ ହେବାର୍‌କେ ଥିବାର ପରୀକ୍ଷା ଲାଗି ଖୁବ୍ ଜଲଦି ଆଡମିଟ୍ କାର୍ଡ ଦିଆଯିବା ବୋଲି ଏନ୍ଟିଏ ତରଫୁ କୁହାଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 134 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇଥିର୍ ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୋକର ମତାମତ ମାଗିଛନ୍। ଲୁକେ ନମୋ ଆପ୍ ଆର୍ ମାଇ ଗଭ୍ ପୋର୍ଟାଲ ଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ୍ କରିକରି ନିଜେ ନିଜର ମତାମତ ରେକର୍ଡ କରିପାରବେ। 1922 ନମ୍ବରକେ ମିସ୍ଡ କଲ୍ ଦେଇକରି SMS ଜରିଏ ଆଏବା କାଏଲ୍ ତକ୍ ନିଜର ମତାମତ ଦେଇପାରବେ। ରାଏଜ୍ୟେ ଆଏବା ଦିନେ ଡିଜେଲ ବୋଟ୍ ବଦଲେ ବିଦ୍ୟୁତ୍ ଚାଲିତ EV boat ଚାଲବା ବୋଲି ପର୍ଯ୍ୟଟନ ବିଭାଗ ତରଫୁ କୁହାଯାଇଛେ। ପହେଲା ଖେପେ ଚାରଟା ଜାଗାନ EV boat ବ୍ୟବସ୍ଥା କରାଯିବା। ହୀରାକୁଦ, ଭିତରକନିକା, କୋଲାବ ଆଉ ବରକୁଳ ଲାଗି ଓଡ଼ିଶା ପର୍ଯ୍ୟଟନ ଉନ୍ନୟନ ନିଗମ ତରଫୁ ଟେଣ୍ଡର ଆହ୍ୱାନ କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ମୁସଲମାନ ସମ୍ପ୍ରଦାୟର ଧାର୍ମିକ ପରବ ଇଦ୍-ଉଲ୍-ଜୁହା ଆଏଜ୍ ପାଲନ କରାଯାଉଛି। ଇ ଅବସରେ ଭିନ୍ ଭିନ୍ ଇଦଗାହ ଆଉ ମସଜିଦମାନକେ ସମୂହ ନମାଜ ପାଠର ଆୟୋଜନ କରାଯାଇଛି। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଇଦ୍-ଉଲ୍-ଜୁହା ଅବସରେ ଦେଶବାସୀଙ୍କୁ ଶୁଭେଚ୍ଛା ଜନେଇଛନ୍। ରାଷ୍ଟ୍ରପତି ଇ ପରବକେ ବଳିଦାନ, ବିଶ୍ୱାସ ଆଉ ମାନବିକ ମୂଲ୍ୟବୋଧର ପ୍ରତିଫଳନ ବୋଲି କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଇଦ୍-ଉଲ୍-ଜୁହା ଶୁଭେଚ୍ଛା ଜନେଇକିରି କହିଛନ୍, ଆଜିର୍ ଦିନେ ସମାଜଥି ଭାଇଚାରା ଆଉ ଖୁସିର୍ ଭାବନା ଆହୁରି ଗହେର୍ ହେଉ। ଇ ଅବସରେ ଶ୍ରୀ ମୋଦି ସମକର୍ ସଫଳତା ଆଉ ଭଲ୍ ସ୍ୱାସ୍ଥ୍ୟ ଲାଗି କାମନା କରିଛନ୍। ଇଦ୍-ଉଲ୍-ଜୁହା ଅବସରେ ରାଜ୍ୟର ସବୁ ମୁସଲମାନ ଭାଇ ବହେନମାନକୁ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି ଶୁଭେଚ୍ଛା ଜନେଇଛନ୍। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଇ ଅବସରେ ମୁସଲମାନ ଭାଇ ବହେନମାନକର୍ ସୁଖ ଆର୍ ସମୃଦ୍ଧି କାମନା କରିଛନ୍। ସୁବର୍ଣ୍ଣପୁର ଜିଲ୍ଲାର ଭିନ୍ ଭିନ୍ ଜାଗାନ ଆଏଜ୍ ଇଦ୍-ଉଲ୍-ଜୁହା ପରବ ପାଲିତ ହେଇଯାଇଛି। ଜିଲ୍ଲାର ସଦର ମହକୁମାର ଦୁଇଟା ମସଜିଦନ ମୁସଲମାନ ସମ୍ପ୍ରଦାୟ ତରଫୁ ସାମୂହିକ ନମାଜ ପାଠ ସହିତେ ଇଦ୍-ଉଲ୍-ଜୁହା ଅବସରେ ପରସ୍ପରକେ ଅଭିନନ୍ଦନ ଆର୍ ଶୁଭେଚ୍ଛା ଦିଆନିଆ କରିଛନ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ସହରନ ଆଏଜ୍ ଇଦ୍-ଉଲ୍-ଜୁହା ଉସତ୍ ଉସ୍ନାକିଥି ପାଲିତ ହେଇଯାଇଛି। ନମାଜ ପାଠ ଉତରୁ ମୁସଲମାନ ସମ୍ପ୍ରଦାୟର ଭାଇ ବହେନମାନେ ନିଜର ନିଜର ଭିତରେ ଇଦ୍‌ର ଶୁଭେଚ୍ଛା ଦିଆନିଆ ହେଇଥିଲେ। ରକ୍ତ କର୍କଟ ରୋଗକେ ଚିହ୍ନଟ କରବା ଲାଗି ଆଉ ଇତାର ବାବଦେ ଲୁକ୍‌କୁ ସଚେତନ କରବା ଲାଗି ଫି ବଛର ମେ 28 ତାରିଖକେ ରକ୍ତ କର୍କଟ ଦିବସ ଭାବେ ପାଲନ କରାଯାଉଛି। ଇ ବଛର ଇ ଦିବସର ବାର୍ତ୍ତା ହଉଛେ, ଶ୍ରେଷ୍ଠତ୍ୱ ଲାଗି ଏକଠାନିଆ ହେମା। ଗଲା ବଛର ଠାନୁ ଆଏବା ବଛର ତକ୍ 3 ବଛର ଲାଗି ପ୍ରସଙ୍ଗ ଆଧାରଥି ରକ୍ତ କର୍କଟ ଦିବସ ପାଲନ କରାଯାଉଛି। ଇ ରୋଗ ମନୁଷର ଶରୀରର ହାଡ଼ ଭିତରୁ ମୂଲ ହେଇକରି ରକ୍ତକୋଷ ବନାବାର କାମକେ ବାଧା ଦେସି। ହେଥିଲାଗି ରୋଗୀମାନଙ୍କ ରକ୍ତକୋଷ ଠିକ୍ ଭାବେ ନାଇଁ ବଢ଼ିପାରେ। ଲିଉକେମିଆ, ଲିମ୍ଫୋମା ଆର୍ ମାୟୋଲୋମା ବାଗି ରକ୍ତ କର୍କଟ ବେମାର ବାବଦେ ଲୁକ୍‌କୁ ସଚେତନ କରବାର ଲାଗି ଫି ବଛର ଇ ଦିବସ ପାଲନ କରାଯାଉଛି। ବିଶ୍ୱ ରକ୍ତ କର୍କଟ ଦିବସ ଅବସରେ ସ୍ୱାସ୍ଥ୍ୟ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ରକ୍ତ କର୍କଟ ବାବଦେ ସଚେତନତା ସୃଷ୍ଟି ଆଉ ଇ ରୋଗଥି ପୀଡ଼ିତ ଲୁକର ଲାଗି ସହଯୋଗ ଆଉ ସହାନୁଭୂତିର ହାତ ବଢ଼ାବାର ଲାଗି ସମକୁ ଅନୁରୋଧ କରିଛନ୍। ସମିଆ ଜାନି ପରୀକ୍ଷା ଆଉ ସୁସ୍ଥ ଜୀବନଶୈଳୀ ଆଉ ସକାରାତ୍ମକ ମନୋଭାବ ଜରିଏ ଇ ରୋଗ ବିରୋଧଥି ଲଢ଼େଇକେ ଆହୁରି ସଶକ୍ତ କରିହେବା ବୋଲି ମନ୍ତ୍ରୀ ଡକ୍ଟର ମହାଲିଙ୍ଗ କହିଛନ୍। ସଚେତନ ହେଇକରି ସୁସ୍ଥ ସମାଜ ଗଠନଥି ଭାଗିଦାର ହେବାରକେ ସମକୁ ଡକ୍ଟର ମହାଲିଙ୍ଗ ଆହ୍ୱାନ ଦେଇଛନ୍। ବୌଦ୍ଧ ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଜିଲ୍ଲା ସ୍ୱାସ୍ଥ୍ୟ ସମିତି ତରଫୁ ଗୁଟେ ଜିଲ୍ଲା ସ୍ତରୀୟ ସମନ୍ୱୟ ବୈଠକ ହେଇଯାଇଛି। ଜିଲ୍ଲାପାଳ ବିଭୂତି ଭୂଷଣ ନାୟକଙ୍କର ଅଧ୍ୟକ୍ଷତାଥି ମା ଆଉ ଛୁଆ ମୃତ୍ୟୁ ହାର ବାବଦେ ବୈଠକଥି ସମୀକ୍ଷା କରାଯାଇଛି। ବରଗଡ଼ ଜିଲ୍ଲାର ଭୋଟର ତାଲିକା ସ୍ୱତନ୍ତ୍ର ସଘନ ସଂଶୋଧନ, SIR, ତାଲିମ କାର୍ଯ୍ୟକ୍ରମ ହେଇଯାଇଛି। ନିର୍ଭୁଲ ଭୋଟର ତାଲିକା ତିଆର କରବାର, ଭୁଲ ସୁଧରାବାର ଆଉ ଭିନ୍ ଭିନ୍ ଆପତ୍ତି ଅଭିଯୋଗର ଶୁଣାଣି ବାବଦେ ଶିବିରଥି ତାଲିମ ଦିଆଯାଇଥିଲା। ଆଏବା ମୌସୁମୀ ବର୍ଷା ଆଘନୁ ହୀରାକୁଦ ନଦୀବନ୍ଧ କର୍ତ୍ତୃପକ୍ଷ ସାଧାରଣ ଲୋକର ଲାଗି ସତର୍କ ସୂଚନା ଜାରି କରିଛନ୍। ମହାନଦୀ ଶଯ୍ୟାଥି ଚଲାଚଲ ଆଉ ଅଲଗା ବ୍ୟବହାର ବେଲେ ସତର୍କତା ଅପନାବାର ଲାଗି କର୍ତ୍ତୃପକ୍ଷ ସାଧାରଣ ଲୋକକୁ ଅନୁରୋଧ କରିଛନ୍। ବଏଡ୍ ପାଏନ୍ ନିଷ୍କାସନ ବେଲକେ ହୀରାକୁଦ ବନ୍ଧ ଡେବ୍ରିଫାଲର ସ୍ପିଲୱେଥି ସାଇରନ୍ ବ୍ୟବସ୍ଥା ରହିଛି। ଇ ସାଇରନ୍ 2 ମିନିଟ୍ ଲଗାତାର ବାଜିକିରି ଦୁଇଥର 20 ସେକେଣ୍ଡ ଅନ୍ତରଥି 30 ସେକେଣ୍ଡ ଧରିକିରି ବାଜବା ବୋଲି ଡେମ୍ କର୍ତ୍ତୃପକ୍ଷ ସୂଚନା ଦେଇଛନ୍। ଇତାର ସହିତ ପ୍ରକୃତ ଗେଟ୍ ଖୁଲାଯିବାର 2 ଘଣ୍ଟା ଆଘନୁ ସାଇରନ୍ ଲଗାତାର ବାଜବା ବୋଲି ହୀରାକୁଦ ନଦୀବନ୍ଧ ମଣ୍ଡଳ ବୁର୍ଲାର ଅତିରିକ୍ତ ମୁଖ୍ୟ ଯନ୍ତ୍ରୀ ସୂଚନା ଜାରି କରିଛନ୍। ପାଣିପାଗ। ରାଜ୍ୟେ କାଲବୈଶାଖୀର ବର୍ଷା ହେଇଥିବାନୁ କେତେଟା ଇଲାକାନ ତାପମାତ୍ରା ସାମାନ୍ୟ କମିଛେ। ସିଆଡ଼େ ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 2 ଦିନ ତକ୍ ଗରମ ଆଉ ଗୁଳୁଗୁଳି ଲାଗି ରହେବା। ଆଏବା 24 ଘଣ୍ଟା ଭିତରେ ରାଜ୍ୟର 16ଟା ଜିଲ୍ଲାନ ବିଜଲି ଘଡ଼ଘଡ଼ି ସାଙ୍ଗେ ବର୍ଷା ହେବା ବୋଲି ସତର୍କ ସୂଚନା ଜାରି କରାଯାଇଛି। ଇ ସମିଆ ଭିତରେ ସମୁଦ୍ର ଅଶାନ୍ତ ରହୁଥିବାନୁ ମଛୁଆରାମାନଙ୍କୁ ସମୁଦ୍ର ଭିତରକେ ନାଇଁ ଯିବାରକେ କୁହାଯାଇଛି। ଗଲା 24 ଘଣ୍ଟା ଭିତରେ ଅନୁଗୁଳ ଜିଲ୍ଲାର ଆଠମଲ୍ଲିକନ ସବୁନୁ ଜହ 75.2 ମିଲିମିଟର ବର୍ଷା ରେକର୍ଡ କରାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ଚାଷ୍ ଆଉ ଚାଷୀମାନଙ୍କର କଲ୍ୟାଣ ଉପରେ ଅତକା ପ୍ରାଥମିକତା ଦଉଛନ୍ ସରକାର, କହେଲେ କେନ୍ଦ୍ର କୃଷିମନ୍ତ୍ରୀ। ସାମାଜିକ ଗଣମାଧ୍ୟମଥି VVIPଙ୍କର ଗସ୍ତ ଆଉ ସୁରକ୍ଷା ବାବଦ ତଥ୍ୟ ପ୍ରକାଶ କଲେ ନିଆଯିବା କାର୍ଯ୍ୟାନୁଷ୍ଠାନ। CBSE ପରୀକ୍ଷାଥି ଡିଜିଟାଲ ମୂଲ୍ୟାଙ୍କନ ବ୍ୟବସ୍ଥା ସ୍ୱଚ୍ଛତା ଆନବା, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। ଆଉର୍ ଶ୍ରେଷ୍ଠତ୍ୱ ଲାଗି ଏକଠାନିଆ ହେବାର ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛି ବିଶ୍ୱ ରକ୍ତ କର୍କଟ ଦିବସ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।